ବର୍ଷ ଯେନ୍ତା ଆଏସି ସୋନପୁରର ବଡ଼ବଜାରର ରଥଯାତ୍ରାକେ, ଇ ବର୍ଷ ବି ହେନ୍ତା ଇ ଜୁଲାଇ 23 ତାରିଖ ଆପଣମାନଙ୍କର ପାସ୍କେ ମୁଇଁ ଆସୁଛେଁ। ହ୍ୟାଲୋ ଫ୍ରେଣ୍ଡସ୍, ରଥଯାତ୍ରା ଉପଲକ୍ଷେ, ବାହୁଡ଼ା ଯାତ୍ରା ଉପଲକ୍ଷେ ଆମର୍ ସମ୍ବଲପୁରୀ କିଙ୍ଗ ଉମାକାନ୍ତ ବାରିକ ଦାଦାଙ୍କର ପ୍ରୋଗ୍ରାମ ମାନେ କେନ୍ କେନ୍ ଜାଗାରେ ଅଛେ, ସେ ବିଷୟରେ କଥା ହେମା। ତ ଫ୍ରେଣ୍ଡସ୍ ମାନେ, ଆପଣ ମାନେ ଏଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍ ଯେ ଜାନି ପାରବେ। ଆଉ ଆପଣ ମାନେ ଯଦି ଆମର୍ ଚ୍ୟାନେଲରେ ନୂଆ ଅଛନ୍ ଫ୍ରେଣ୍ଡସ୍ ମାନେ, ଆମର୍ ଚ୍ୟାନେଲକେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ବହୁତ ସାରା ସେୟାର କରୁନ୍। ତ ଫ୍ରେଣ୍ଡସ୍ ମାନେ, ଚାଲୁନ୍ ଭିଡିଓକେ ଷ୍ଟାର୍ଟ କର୍ମା ଆଉ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍ ଫ୍ରେଣ୍ଡସ୍ ମାନେ। ତ ଫ୍ରେଣ୍ଡସ୍ ମାନେ, ଉମାକାନ୍ତ ବାରିକ ଦାଦାଙ୍କର ପ୍ରୋଗ୍ରାମ ମାନେ ତ ସବୁବେଲେ ହଉଛେ ନ। ତ ଫ୍ରେଣ୍ଡସ୍ ମାନେ, ରଥଯାତ୍ରା ଉପଲକ୍ଷେ, ବାହୁଡ଼ା ଯାତ୍ରା ଉପଲକ୍ଷେ ଉମାକାନ୍ତ ବାରିକ ଦାଦାଙ୍କର ପ୍ରୋଗ୍ରାମ ମାନେ କେନ୍ କେନ୍ ଜାଗାରେ ଅଛେ, ସେ ବିଷୟରେ କଥା ହେମା। ତ ଫ୍ରେଣ୍ଡସ୍ ମାନେ, ଉମାକାନ୍ତ ବାରିକ ଦାଦାଙ୍କର ପ୍ରୋଗ୍ରାମଟା ସୋନପୁର ଗୁଣ୍ଡିଚା ମନ୍ଦିରରେ 23 ଜୁଲାଇରେ ଅଛେ, ଯେନ୍ଟା କି 23 ଜୁଲାଇ 2026ରେ ସୋନପୁରର ଗୁଣ୍ଡିଚା ମନ୍ଦିର ଅଛେ। ତ ଫ୍ରେଣ୍ଡସ୍ ମାନେ, ଉମାକାନ୍ତ ବାରିକ ଦାଦାଙ୍କର ଫ୍ୟାନ୍ସ ମାନେ ଯେତେ ବି ଅଛନ୍, ଆପଣ ମାନେ ପହଞ୍ଚି ଯିବେ ଗୁଣ୍ଡିଚା ମନ୍ଦିର, ସୋନପୁରର ଗୁଣ୍ଡିଚା ମନ୍ଦିର 23 ଜୁଲାଇରେ। ତ ଫ୍ରେଣ୍ଡସ୍ ମାନେ, 23 ଜୁଲାଇ ଡେଟ୍ଟାକେ ମନେ ରଖୁନ୍, ସୋନପୁରର ଗୁଣ୍ଡିଚା ମନ୍ଦିରକେ। ତ ଫ୍ରେଣ୍ଡସ୍ ମାନେ, ସେକେଣ୍ଡ ଅପଡେଟ୍ଟା ହେଲା କାଠଡେରାର, ବରଗଡ଼ର କାଠଡେରାରେ। ଫ୍ରେଣ୍ଡସ୍ ମାନେ, ଆପଣ ମାନେ ଜାଣିଥିବେ, ବହୁତ ଜଙ୍କସନ୍ରେ ବହୁତ ଫେମସ୍ ହେସି ରଥଯାତ୍ରାଟା। ତ ଫ୍ରେଣ୍ଡସ୍ ମାନେ, କାଠଡେରାକେ ବି ଉମାକାନ୍ତ ବାରିକ ଇଟା 2 ନମ୍ବର ବର୍ଷ ଫେର୍ ଥରେ ଆସବାର୍ ଲାଗି ଯାଉଛନ୍। ତ ଫ୍ରେଣ୍ଡସ୍ ମାନେ, 25 ଜୁଲାଇରେ ଉମାକାନ୍ତ ବାରିକ କାଠଡେରାକେ ଆସୁଛନ୍। ତ ଫ୍ରେଣ୍ଡସ୍ ମାନେ, ଉମାକାନ୍ତ ବାରିକ ଦାଦାଙ୍କର ଫ୍ୟାନ୍ସ ମାନେ ଯେତେ ବି ଅଛ ଫ୍ରେଣ୍ଡସ୍ ମାନେ, କାଠଡେରାରେ ଉପସ୍ଥିତ ହେଇଯିବେ ଆଉ ପ୍ରୋଗ୍ରାମର ଏନ୍ଜୟ କରବେ। ତ ଫ୍ରେଣ୍ଡସ୍ ମାନେ, ଡେଟ୍ ମାନେ ମନେ ରଖୁନ୍, 23 ଜୁଲାଇକେ ଉମାକାନ୍ତ ବାରିକ ଦାଦା ଆସବେ ସୋନପୁରର ଗୁଣ୍ଡିଚା ମନ୍ଦିରକେ 2026ରେ, ଆଉ କାଠଡେରା ବରଗଡ଼କେ ଆସବେ, ବରଗଡ଼ର କାଠଡେରାକେ ଉମାକାନ୍ତ ବାରିକ ଦାଦା ଆସବେ 25 ଜୁଲାଇରେ। ତ ଫ୍ରେଣ୍ଡସ୍ ମାନେ, ଉମାକାନ୍ତ ବାରିକର ଯେତେ ଫ୍ୟାନ୍ସ ମାନେ ଅଛ, ଆଖେ ପାଖେ ଯେତେ ବି ଅଛ, ସମସ୍ତେ ପହଞ୍ଚିଯାଅ ଫ୍ରେଣ୍ଡସ୍ ମାନେ, ଆଉ ଏଇ ଡେଟ୍ ମାନକୁ ମନେ ରଖବେ, ଆଉ ଉମାକାନ୍ତ ବାରିକ ଫ୍ୟାନ୍ସ ମାନେ ସବେ ଆସବେ, ଏନ୍ଜୟ କରବେ। ତ ଫ୍ରେଣ୍ଡସ୍ ମାନେ, ଭିଡିଓଟା କେନ୍ତା ଲାଗଲା, ଆପଣ ମାନେ ଆମର କମେଣ୍ଟ ବକ୍ସ ମାଧ୍ୟମରେ ଜଣାଉନ୍, ଆମର ଚ୍ୟାନେଲକେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍। ତ ଫ୍ରେଣ୍ଡସ୍ ମାନେ, ହାୟ ରେ ଉମା।